ଜୁହାର ଭାଇମାନେ, ଜୟ ମା ସମଲେଇ। ଏଖେନ୍ ବାଜିଛେ କେତେ, 5 ବାଜିଛେ। ଆଉ 5 ବାଜିଲେ ଏଖେନ୍ ଯିମା, ଆମେ ବୁଲିକେ ଯିମା ଟିକେ ବାହାରକେ, ଏଖେନ୍ ବାହାରମୁ। ଆରେ ମିଷ୍ଟି ଆମର ରେଡି ଅଛି ଦାଦା। ମିଷ୍ଟି, ହାଇ କରିଦେ, ହାଇ, ହାଇ। ନମସ୍କାର କରିଦେ, ନମସ୍କାର କରିଦେ। ଦିଦି ଦେଖ, ଦିଦି ଦେଖ। ନମସ୍କାର କରିଦେ। ଏ ହେ। ହଉ। ଆମେ ଏଖେନ୍ ବାହାରମୁ ବୁଲିକି ଏଟା। ଆଉ ଯୋଉ ସାଙ୍ଗେ ଯିମା ଦେଖମା, କେନ୍ କେନ୍ ଦେଖାମୁ, କାଣା କାଣା ଅଛି, କେନ୍ତା କାଣା ବୁଲି ଯିମା ଦେଖମା ଆଉ। ହଉ, ଚାଲ ଡାଇରେକ୍ଟ ଜାଗା ନ ମିଲମା ଆଉ। ଏଟା ବାହାରି ଗଲୁ, ରାସ୍ତାରେ ଅଛୁ, ଏଟା ଏଖେନ୍ ଯାଉଛୁଁ। ସନ୍ଧ୍ୟା ଟାଇମ୍ ଏ, ଟିକେ ଖରାଟା ବି କମ୍ ହେଲାନ, ତ ବୁଲବାର୍ ଲାଗି ଭଲ୍ ଲାଗ୍ସି ଆଉ। ଚାଲୁନ୍, ଏଟା ପହଞ୍ଚି ଗଲୁ ଏଖେନ୍। ପହଞ୍ଚିକରି ଗାଡ଼ି ପାର୍କିଂ କରିଦମା। ଏଟା ହଉଛେ ଏଣ୍ଟ୍ରି ଗେଟ୍ଟା। ଏଣ୍ଟ୍ରି ଗେଟ୍ ସାଇଡ଼୍ରେ ଗାର୍ଡେନଟେ କରାହେଇଛେ, ନର୍ସରୀଟେ। ଫୁଲ୍ ଗଛ୍ ଗୁଛା ମାନେ ବି ବିକ୍ରି ହେସି ନ, ବିଭିନ୍ନ ପ୍ରକାର ଗଛ୍ ମାନେ ବିକ୍ରି ହେସି ଆଉ କିନା ବିକା ବିକି କରସନ୍ ତାକୁ। ତାର୍ ସାଙ୍ଗେ ସାଙ୍ଗେ ପାର୍କ ଟା ବି ଲାଗ୍ସି, ଗୁଟେ ଗାର୍ଡେନ ଅଛେ, ଭଲ୍ ଲାଗ୍ସି ଗୁଟେ ଆଉ। ଏଟା ଲୋକମାନେ ବି ଗୁଟେ ଗୁଟେ ଆସି ବସଲେନ। ଆଉ ଏଟା ହେଲା ଏଣ୍ଟ୍ରି ଗେଟ୍ଟା, ଏଖେନ୍ ଆମେ ଢୁକମା, ସେ ଢୁକିକରି ଏଟା ଏଖେନ୍ ଉପରକେ ଚଢ଼ମା। ଏଟା ହଉଛେ ଆରମ୍ଭ ହେଲା ସିଢ଼ିଟା ଇନ। ଏଟା ପାଖକେ ପହଞ୍ଚି ଆସ୍ଲୁନ ଅବଶ୍ୟ ଆମେ, ଆଉ ଟିକେ ଦୂର ଅଛେ ଆଉ। ଏଟା ସେ ତଲୁ ଆଇଛୁଁ ଆଉ, ଯେନ୍ ଆଙ୍ଗ୍ଠି ଟିପିନେ ଗାଡ଼ି ପାର୍କିଂ କରାହେଲା ଆଉ ସେନେ ଢୁକଲୁ। ଆଡ଼ୁ ଢୁକିକରି ବାଟେ ଯେନ୍ ଲୋକମାନେ ଯାଉଛନ୍ ଯେ ତଲେ ତଲେ ଯାଉଛନ୍ ଯେ ବାଟେ ଏନ୍ତା ଆସିକରି ବୁଲିକରି, ଏଟା ଯେନ୍ ଲୋକମାନେ ଏଟା ଅଛନ୍, ଏଟା ବାଟେ ଏନ୍ତା ବୁଲିକରି ଆଡ଼ୁ କେନ୍ଦ୍ରିକରି ଆଡ଼ୁ ଆସିକରି ଏଟା ଟିପିକେ ପହଞ୍ଚିଲୁନ। ଆଉ ଟିକେ ଦୂର ଅଛେ ଆଉ, ପାଖକେ ପହଞ୍ଚିଗଲୁନ ଆଉ। ଏଟା ଛୋଟ ମୂର୍ତ୍ତିରେ ଲୋକମାନେ ପୂଜା ପୂଜି କରସନ୍, ଫୁଲ୍ ଫୁଲା ଚଢ଼ାସନ୍। ଆଉ ତାର ପଛଆଡ଼େ ରହିଲା ବଡ଼େ ମୂର୍ତ୍ତିଟା ଏଟା। ଏଟା ସାଇଡ଼୍ରେ ଏଟା ବସବାର୍ ଲାଗି ବନା ହେଇଛେ। ଲୋକମାନେ ଆସିକି ବସା ଉଠା କରିପାରବେ, ଛୁଆମାନେ ଖେଲି ପାରବେ। ବଡ଼େ ସ୍ପେସ୍ ତାର ଅଛେ ପୁରା। ଏଟା ଆମର ଆଣ୍ଟି ମାନେ ବସିଛନ୍ ଏଟା ସାମ୍ନାରେ। ଏଟା ତଲଟା ଅଛେ, ଘର୍ ମାନେ ଅଛେ, ପ୍ଲସ୍ ରାସ୍ତାଟା ବି ଯାଇଛେ ହାଇୱେଟା। ଆଉ ଏଟା ଅଛେ ବଢ଼ିଆ, ଛୁଆମାନେ ଖେଲବାର୍ ଲାଗି ବଢ଼ିଆ ଅଛେ, ସ୍ପେସ୍ ଅଛେ ଭଲ୍, ଛୁଆ ଛୁଇ ଦୌଡ଼ା କୁଦା କରୁଥିସନ୍ ଆଉ। ଏଟା ଯେନ୍ ପାହାଡ଼ ଦିଶୁଛେ, ପାହାଡ଼ ଉପରେ ବି ଗୁଟେ ଶିବ ମନ୍ଦିର ଅଛେ, ଗୁମ୍ଫା ଗୁଟେ ଅଛେ, ଗୁମ୍ଫା ନ ଶିବ ମନ୍ଦିର ପୂଜା ପୂଜି କରସନ୍, ମହାପ୍ରଭୁକେ ଶିବ ମନ୍ଦିରଟା ଅଛେ ଆଉ। ଏଟା ଦେଖୁନ୍, ମୂର୍ତ୍ତି କେଡ଼େ ବଡ଼ଟେ ଅଛେ ଯେ। ଇଟା ତଲେ ଗୋଟେ ଦାନପେଟି ଲେଖା ହେଇଛେ, ଦାନପେଟି ହାଇଟ୍ରେ ହିଁ ଆମେ ହାଇଟ୍ ହେମୁ ଏତ୍କି। ତାରପରେ ଯୋଉ ପଛଆଡ଼େ ଏନ୍ତା ବୁଲିକରି ଯିଏ ଲାଗ୍ବା, ପଛଆଡ଼େ ଗଲା ବେଲେ ସାଇଡ୍ ସାଇଡ୍ରେ ଗାର୍ଡେନ ମାନେ ବନା ହେଇଛେ ଏଟା। ଏଟା ଆମର ହେଲା ପଛ୍ ଫାଲଟା ଏଟା ମୂର୍ତ୍ତିର। ପଛଆଡ଼େ ବି ତା ବଗିଚା ଗାର୍ଡେନ କରାହେଇଛେ ଏଟା, ଆଉ ଗାର୍ଡେନ ଭିତରକେ ସେ ଛାଡ଼ନ୍ତିନି ଲୋକମାନକେ। ଆଉ ଏଟା ଆମର ହେଲା ମୂର୍ତ୍ତିଟା କେଡ଼େ ବଡ଼ଟେ ଯେ, ଯେନ୍ ଗ୍ୟାପ୍ ଅଛେ, ଏଟା ଗୋଟେ ଫ୍ଲୋରର ଉପରେ ହେବା। ଗୋଟେ ଫ୍ଲୋର ଯେନ୍ତା ଥିସି ଆମର ଗୋଟେ ଘରର ହେତ୍କି ବଡ଼ ହେବା। ଚାରିଆଡ଼େ ପାହାଡ଼ ଅଛେ ଏଟା, ସବୁଆଡ଼େ ପାହାଡ଼ ମାନେ ଅଛେ ଏଟା। ଏଟା ଯେନ୍ ମୂର୍ତ୍ତିଟା ବନା ହେଇଛେ, ଏଟା ଗୋଟେ ପାହାଡ଼ ଉପରେ ବନା ହେଇଛେ। ମିଷ୍ଟି ନନି କେନେ ବୁଲି ପଡ଼ିଲା, ହଜିଗଲି, ହଜିଗଲି କହୁଛେ। ବାପା, ମୁଇଁ ହଜି ଯାଇଥିଲି କହୁଛେ। ଏଟା ତା ବୁଲି ଗୁଟେ ରାଉଣ୍ଡ ମାରିକିରି ଫେର୍ ସାମ୍ନାକେ ପଳେଇ ଆସନ୍ତା। ଏଟା ଲୋକମାନଙ୍କର ସବୁ ବସବାର୍ ଲାଗି ଚୌକି ମାନେ ବନା ହେଇଛେ। ଯେନ୍ତା ପହେଲା ଦେଖୁଥିଲି, କହୁଥିଲି, ଇଟା ଏନ୍ତା, ଇଟା ସବୁ ବନା ହେଇଛେ ଇଟା। ଲୋକମାନେ ଅବଶ୍ୟ ନୁହେଁ ଆସନ୍, ଏଖେନ୍ ଗୁଟେ ଗୁଟେ ଆସି ବସଲେନ, ଏଖେନ୍ ଆଉ ଟିକେ ହେଲେ ଭିଡ଼ ହେଇଯିବ ପୁରା ଜାଗାଟା। ମିଷ୍ଟି ନୁ କାଁ ଗୁଟେ ଦେଖଲା, ଏନେ ବନା ହେଇଛେ ବୋଲିକରି, ବାପା ଆସ, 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 ଖେଲମା କହିକରି ଡାକିନୁଛେ, ଯୋଉ ତାର୍ ସାଙ୍ଗେ ଟିକେ ଗେମ୍ଟା ଖେଲିକରି ଆମେ। ତୁଇ ଖେଲୁଛୁ କି ବାପା କେ ଖେଲୁଛୁ ବେଟା? हैं? दोनों खेल रहे हैं। आ जाओ। ଏ ମଇଲା ଥିବାର କେନ୍ତା ହଉଛେ ଦେଖ, ଦେଖ, ଦେଖ। ପୁରା ବଦମାସଟା ହେ। ଯା, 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 ଯା। ତିଓଲା ଏଇଟା। ଖାଲି ଉଣ୍ଡି ବୁଲଛେ ରେ ବାବା। ଏ, କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଭଲ୍ ଲାଗୁଛେ ତୋତେ କି ଭଲ୍ ଚୁଟି ଦେଖ ନା, ଚୁଟି ଦେଖ। ଉଠ, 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 ଇନ କେତେ? ଅଙ୍କଲ ଆଣ୍ଟି କେତେ ଟିକେ? ନମସ୍କାର, ଜୁହାର କରିଦେ, ଶୁଣ, ଜୁହାର କରିଦେ ତ ବେଟା। ମତେ ଭଲ୍ ଲାଗୁଛେ, କାଁ ଗୋଟେ କହିଦେ। ଭଲ ଲାଗୁଛେ, ସେ नीचे खेलने में। ହଁ, नीचे खेलने में ଭଲ ଲାଗୁଛେ। I love you too बोल दीजिए, वो चुप करो।